ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ଆଜି ହଉଛେ ବାସି ଦିନ ଛାଡ଼ଖାଇ ତାର୍ ମାନେ। ତ ଛାଡ଼ଖାଇ ସ୍ପେଶାଲ ଆଜି ହେଇଥିଲା ରକ୍ତି ଭଜା। ଦୁଇପଟ ଆନିଥିଲେ ଆମର ହଲିଆ ବୁଦ୍ଧି, ସମସ୍ତଙ୍କର୍ ସାଙ୍ଗେ ନିକେ ମିଶିକରି ଇଟା କରାହେସି। ତ ସେଥିର୍ ଲାଗି ଇଟା ରକ୍ତି ପୁଟା ସବୁ କରାହେଇଥିଲା ବୋଲଛନ୍। ଆଉ ମାଂସ ତ ସବୁବେଲେ ଖାଏବାର୍ ଲାଗି ମିଲସି, ବାକି ରକ୍ତି ପୁଟା ଖାଏବାର୍ ଲାଗି ସବୁବେଲେ ନାଇଁ ମିଲେ। ତ ଇଟା ସବୁଥର ଏନ୍ତା ନୂଆଖାଇ ଛାଡ଼ଖାଇ ଦିନ କିନି ଇଟା ସବୁ ମାନେ କରାହେସି। ଆଉ ଇଟା ଦେଖୁନ୍, ସମସ୍ତେ ବସିକରି ଖାଉଛନ୍। ଆଉ ଇଟା ହଉଛେ ଛାଡ଼ଖାଇ ଦିନର୍ ତାର୍ ଆର ଦିନ ସକାଲର୍ ଭିଡିଓ। ଇଟା ମା ପୂଜା କରୁଛନ୍। ଆଉ ଛାଡ଼ଖାଇ ଦିନ ମୁଇଁ ଆଉ କିଛି ଭିଡିଓ ନାଇଁ କରି, ତ ସେଥିର୍ ଲାଗି ଆପଣମାନଙ୍କୁ ଆର୍ ମୁଇଁ ଭିଡିଓ ଦେଇ ନାଇଁ ପାରି। ଆଉ ଇଟା ଦେଖୁନ୍, ମା ଇଟା ପୂଜା ବିଧି କରି ସାରଲା ପରେ କିନି ତୁଲସୀ ପୂଜା କରୁଛନ୍ ଇଟା। ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଆଜି ନା ଗାଁରେ ଆଜି ଆମର 3 ନମ୍ବର ଦିନ, 4 ନମ୍ବର ଦିନ ବୋଲୁନ୍। ତ ଇହାଦେ କରୁଥିନୁ ଇଟା ରୁଟି ଚୁଲିରେ। ଆଉ ମୁଇଁ ଆଉ ମୋର୍ ଦେରାଣୀ କରୁଥିଲୁ ମଝିଆଟା। ତ ସେ ବାଢ଼ବାର୍ ଲାଗି ମାନେ ଦିଆ ଥୁଆ ବି କରୁଛେ, ଇଆଡ଼େ ରୁଟି କରାହଉଛେ। ତ ଚାଲୁନ୍, ଆଜି ଭିଡିଓଟା ଷ୍ଟାର୍ଟ କର୍ମା। ମୁଇଁ ଆପଣମାନଙ୍କୁ ଆର୍ ବାସି ଦିନର୍ ଭିଡିଓ କିଛି ଦେଇ ନାଇଁ ପାରଲି, ଆଉ ଭିଡିଓ ବିଲକୁଲ ନାଇଁ କରି। ଚୁଲିରେ ନା ରନ୍ଧା ବଢ଼ା କରବାଟା ବହୁତ ବଡ଼ ଟାସ୍କ ଏ। କାଁ ହେଲା ଯେ କହୁନ୍ ତ, ଯଦି ନିଆଁ ଭଲସେ ଜଲୁଛେ ବେଲେ ନି ସାଙ୍ଗେ ସାଙ୍ଗ ହେଇଯିବା, ଆଉ ଯଦି ନିଆଁ ନି ଜଲବାର୍ ବେଲେ ଫୁକି ଫୁକି ଅଥା ହେଇଯିବେ। ଇଟା ଦେଖୁନ୍, ଇଟା ଯେନ୍ତା ମାନେ କମ୍ କମ୍ ନିଆଁ ଜଳୁଛେ, ଆଉ ଇହାଦେ ଯଦି ଭଲ୍ କରି ଜଲୁଥିତା ବେଲେ କିନି ପୁରା ରୁଟି ଇଟା ପୁରା ବଢ଼ିଆ ସେ ଫୁଲିଥିତା। ତ ମୁଇଁ ଇଟା ଫୁକି ଫୁକି ଅଥା ହେଇଥିଲି ନ ବୋଲଛନ୍। ତାପରେ ଇଟା ମୋର୍ ଦେରାଣୀ ଆସ୍ଲା କେ ସେ ଫିର୍ ଜଲାଲା ବେଲକେ ଝାଏଁ ଝାଏଁ, ତାପରେ ଫିର୍ ସବୁ ରୁଟି ମାନେ କଲୁଁ। ତ ଏତ୍କିଟେ ରୁଟି କରାହେଇଛେ ଦେଖୁନ୍, ଏତେକେ ସାରବେ, ବହୁତେ ରୁଟି କରାହେସି, ସମସ୍ତେ ଖାନା ପିନା କରସୁଁ ଯେ ସେଥିର୍ ଲାଗି। ତାପରେ ଇଟା ଦେଖୁନ୍, ସେଟା ସରିଗଲା ପରେ ରୁଟି ରୁଟା କରିସାରଲୁଁ, ଗଧା ପଧା ସାରଲୁଁ। ଆଉ ତାପରେ ଇଆଡ଼େ ବସେଇ ଦେଇଥିଲୁଁ ଭାତ। ତ ସିଆଡ଼େ ମୋର୍ ଦେରାଣୀ କାଣା ରାନ୍ଧା ବଢ଼ା କରୁଥିଲା ବେଲେ ମୁଇଁ ବୋଇଲି, ଏଇଟା ମୁଇଁ ଯାଉଛେଁ ଭାତ ଛାଣିଦେମି ବୋଇଲି। ଆଉ ଏଡ଼କି ଗଞ୍ଜରଟା ହେଲେ ଗାଳବେ ହେଲେ କେନ୍ତା କରି କହୁନ୍ ତ, ସବୁବେଳେ ଛଣା ହେସି। ଆମର୍ ତ ସବୁବେଳେ ଏଡ଼କି ଗଞ୍ଜେ ବସା ହେସି, ତାର୍ ନୁ ଟିକେ ସାନ୍ ଗଞ୍ଜେ ବି ବସା ହେସି, ଯେନ୍ ଦିନ ଯେନ୍ତା। ତାପରେ ଆମେ ଖାନା ପିନା ସାରଲୁଁ ବୋଲଛନ୍, ଆଉ ବାକି ଜିନିଷ୍ ଭିତରେ ଭିତରେ ଆଉ କିଛିଟା ବି ଭିଡିଓ କରି ନାଇଁ ପାରି, କାରଣ ହେନ୍ତା ମାନେ ଗୁଟେ ମାମା, ମାନେ ମୋର୍ ମାଉସୀ ଘର୍ ଗୁଟେକେ ଗଲୁଁ ବେଲେ ସେନ ଆଉ ଭିଡିଓ ନାଇଁ ବନେଇନ, ତାଙ୍କୁ ଦେଖି ଯାଇଥିନୁ, ତାଙ୍କର୍ ଦେହ ଭଲ୍ ନି ଥାଇ। ତ ସେଥିର୍ ଲାଗି ତ ଇଟା ଦେଖୁନ୍, ବାହାରି ପଡ଼ଲୁ ଫେର୍ ଆମେ ବଲାଙ୍ଗୀରକେ ଯିବାର୍ ଲାଗି। ଆଉ ନିଜର୍ କର୍ମକ୍ଷେତ୍ରକେ ନି ଫିରଲେ ଆଉ ହଉଛେ କେଁ? ବାକି ନି ବହୁତ ମାନେ ଭଲ୍ ଲାଗ୍ସି ଗାଁରେ, କିନ୍ତୁ ଛାଡ଼ିକରି ଆସ୍ଲା ବେଲକେ ଖରାପ୍ ଲାଗ୍ସି। ଆମର୍ ଇଶା ଦିଶା ବି ଏବେ ତାଙ୍କର୍ ଫିଲିଙ୍ଗସଟା ବୁଝି ପାରଲେନ ଯେ କିନି ଆଏଲା ବେଲକେ ପୁରା ମୁହୁଁ ମାନେ ଶୁଖେଇ ଦେଇଥିସନ୍। ଆଉ ଆମର୍ ଦିଶା ନା ବଡ଼ ମାମା ଘର୍ ସାଙ୍ଗେ ପଲେଇ ଆସିଥିଲା ନ ବଲାଙ୍ଗୀର, ତ ମୋର୍ ଆରୋହୀ ସାଙ୍ଗେ ଦୁହି ଜଣ ଗୁଟେ ଜୀବନ ବୋଲଛନ୍, ଛଡ଼ାଛୁଡ଼ି ନେଇ ଆରୁ କିନି ବେଲେ ସେଥିର୍ ଲାଗି ବୋଲଛନ୍ ସବୁବେଲେ ଟାଇମ୍ ନି ପାଉନ୍ ଦୁହି ଜଣ ଯାକ ମିଶବାର୍ ଲାଗି। ତ ସେଥିର୍ ଲାଗି ଦିଶା ବି ବଏଲା କି ମୁଇଁ ବି ଯିମି ନାନୀ ଘର୍ ସାଙ୍ଗେ, ଆରୋହୀ ସାଙ୍ଗେ ଖେଲମି ବୋଲିକିରି। ତ ସେ ପଲେଇଥିଲା ନ ସକାଳୁ, ଆଉ ଏଇଟା ଆମେ ଆସୁଛୁ ଉପର ବେଲି। ତ ଦେଖିପାରୁଛନ୍ ଆପଣମାନେ ଯେ ଆମେ ତିନି ଜଣ ନ ଇଟା ଆଉଛୁଁ, ମୋର୍ ମିଷ୍ଟର ଆଉ ଇଶା କରି ପଛଆଡ଼େ ଆସୁଛନ୍, ମୁଇଁ ଇଟା ଏକଲା ସ୍କୁଟିରେ ବସିକରି ଆସୁଛେଁ। ତ ଆମକୁ କିନି ଏବେ ଗୁଟେ ଗାଡ଼ିରେ ଆର୍ ସୁବିଧା ନି ହେବାର୍ ନ। ଇଟା ଦେଖୁନ୍, ଗୁଟେ ଗାଡ଼ିରେ ଆସିଥିଲେ ବି ହେଇଥିତା, କାରଣ ଦିଶା ନି ଥାଇ, ତ ଆମକୁ ତିନି ଜଣକୁ ହେଇଯାଇଥିତା। ବାକି ନା କାଁ କରବେ, ଫେର୍ ସ୍କୁଟି ଛାଡ଼ିଦେଲେ କି ବାଇକ୍ ଛାଡ଼ିଦେଲେ ଫେର୍ ଆମକୁ ଅସୁବିଧା ହେବା ଏକା। ତ ସେଥିର୍ ଲାଗି ବୋଲିକରି ଏକଲା ଏକଲା ଇଟା ପଲେଇ ଆସୁଛୁଁ। ତାପରେ ଇଟା ଦେଖୁନ୍, ପହଞ୍ଚି ଗଲୁଁ, ମୋର୍ ଭଉଣୀ ଘରକେ ଯାଇଛୁଁ। ଇଟା କେନ୍ ଥର ଲାଗି କାଣା ଆଗକେ ଦେଖୁନ୍ ଭିଡିଓ, ଜାନି ପାରବେ। ତ ତାର୍ ଇଟା ଚୁନ୍ନୁ ମୁନ୍ନୁ ଦେଖୁନ୍, ଦୁଇଟା ପକ୍ଷୀ ରଖିଛେ, ତାହାର୍ ନାଁ ଦେଇଛେ ଚୁନ୍ନୁ ମୁନ୍ନୁ। ଆଉ ଇଟା ରିଙ୍କି, ପିଙ୍କି, ଚିଙ୍କି କାଣା କାଣା ବୋଲଛେ ଏଇ ତିନିଟା ମାଛକେ। ଏକ୍ୱାରିୟମ୍ ରଖିଛନ୍ ଯେନ୍ ତିନିଟା ମାଛ ଅଛେ, ଏଇଟା ତିନିଟା ମାଛର ବି ନାଁ ରଖିଛେ ଏଇମାନେ, ମାନେ କେନ୍ଟା ଚିଙ୍କି, କେନ୍ଟା ମିଙ୍କି ଆଉ କେନ୍ଟା ପିଙ୍କି କି ରିଙ୍କି କାଣା ଗୁଟେ ବୋଲୁଥିଲା। ତ ଏନ୍ତା ତ ଦେଖୁନ୍, ତାର୍ ବାର୍ଥଡେର ଲାଗି ଇଟା ସେଟଅପ୍ ସବୁ ରେଡି ହେଇଗଲାନ। ଏହା ତାର୍ ବାର୍ଥଡେ ସେଲିବ୍ରେସନ୍ କରାହେବା। ତ ଚାଲୁନ୍, ଆପଣମାନଙ୍କୁ ଦେଖଉଛେ ମୋର୍ ମମି କେନ୍ଟା ଯେ, ସିଦ୍ଧି ମମି, ଆପଣମାନେ ତ ଦେଖିଛନ୍ ଭିଡିଓରେ। ତ ତାର୍ ବାର୍ଥଡେ ଅଛେ ଆଜି। ତ ଦେଖୁନ୍, ଇଟା ମୋର୍ ଗୁନୁ ରେଡି ହଉଛେ, ମୋର୍ ମମି ନୂଆ ଡ୍ରେସ୍ ପିନ୍ଧବା, ତାର୍ ମା ଏଟା ମେକଅପ୍ କରିଦଉଛେ। ଆଉ ସିଦ୍ଧି ମମିର କେକ୍ ବି ଆସିଗଲା। ଦେଖୁନ୍ ତ କେଡ଼େ ସୁନ୍ଦରଟେ ହେଇଛେ, ହ୍ୟାପି ବାର୍ଥଡେ ସିଦ୍ଧି ଲେଖା ହେଇଛେ। ତ ତାର୍ ଡ୍ରେସ୍ ସାଙ୍ଗେ ପ୍ରାୟ ଟିକେ ମ୍ୟାଚ୍ ହେଇଯାଉଛେ ବୋଲୁନ୍ ତ। ଏ ତାର୍ ଗ୍ରୀନ୍ ଆଉ ବ୍ଲୁ କଲର୍ ଟାଇପ୍ ର ଡ୍ରେସ୍ ଅଛେ। Happy birthday to you. Happy birthday, happy birthday, happy birthday to you. ଏ ଖାଇଲା ବେଲେ ଇ ସାଇଡ୍ ଟିକେ ଦେଖବୁ ତ। ତାପରେ ଇଟା ଦେଖୁନ୍, ସବୁ ଗିଫ୍ଟ ଫିଫ୍ଟ ଦିଆଦୁଇ କରୁଛନ୍ ସିଦ୍ଧି ମମିକେ। ଆଉ ନା ଛୁଆମାନେ ଗିଫ୍ଟ ବେଲେ ବହୁତ ଖୁସ୍ ହେଇଯାଏସନ୍, ଯାହା ବି ହଉ, ଯେ ଯାହା ବି ସେ ଭିତରେ ଥାଉ, କିନ୍ତୁ ନିଏ ଗିଫ୍ଟ ଜରିଟା ଲଗା ହେଇଥିଲେ କିନି ସେମାନଙ୍କୁ ବହୁତ ଉସତ। ଜିଜୁ, ଦିଦି, ହଁ। ଯା। ଦେଖ। ଇଆଡ଼େ, ଇଆଡ଼େ, ଜିଜୁ। ସ୍ମାଇଲ୍। ଇଟା ନା ତାର୍ ମାମା ଆଉ ଜେଜେ ଇଟା ଗିଫ୍ଟ ଦଉଛନ୍, ବେଲେ କିନି ସିଦ୍ଧିକେ ଦେଖୁନ୍, ତାର୍ ଖୁସ୍ କାଣା ଦେଖିବେ। ସେ ମାନେ ଯେନ୍ ଗିଫ୍ଟ ଲଗା ଜରି ମାନେ ଯେନ୍ତା ଦିଶଥିସି ତ ଛୁଆମାନେ କେଁ ଛୁଆମାନେ, ବଡ଼ମାନେ ବି ଉସତ ହେଇଯିବେ ପୁରା। ତାପରେ ଦେଖୁନ୍, ଇଟା ମୋର୍ ଭାଇ ଗଲା କେକ୍ ଖୁଆବାର୍ ଲାଗି, ଆଉ ମୋର୍ ମା ଆଉ ଭାଇ ଇଟା। ଦେଖ, ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ମାମୁଁ ଆଡ଼େ ଦେଖ। ଦେଖ, ଇଆଡ଼େ ଦେଖ। ମା, ତୁମେ ବି ଠିଆ ଉଠ। ଏ ମା, ତୁମେ ସାଇଡ୍ ଯାଅ। ବାର୍ଥଡେ ସେଲିବ୍ରେଟ୍ କରି ସାରଲା ପରେ ଖାନା ପିନା କଲୁ ଆର୍ ଇଟା ବାହାରି କରି ପଲେଇ ଆଇଲୁନ, ଘରେ ପହଞ୍ଚି ଗଲୁନ। ତ ବହୁତ ଟାୟାର୍ଡ ଲାଗୁଛେ ଆଉ ଭିଡିଓ କିଛି ନାଇଁ ବନେନ। ତ ଚାଲୁନ୍ ଯିମା, ଏଥର ଭିଡିଓକେ ଇନ ଏଣ୍ଡ କରମି। ଆଜି ଭିଡିଓଟେ ଛୋଟଟେ ଥିଲା, ଆଉ ଇଟା ପହଞ୍ଚିଲା ପରେ ବୋଲଛନ୍ ଠିକ୍ ପାଏନ୍ ଦଉଛେ। ତ ଇଟା ଡ୍ରମ୍ରେ ନାଇଁ ଥେ, ତ ଟିକେ ଭରିଦେଲି। ରହଲି, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଜୟ ଜଗନ୍ନାଥ, ଗୁଡ୍ ନାଇଟ୍।